ହ୍ୟାଲୋ ସାଙ୍ଗମାନେ, ଆଜି ନୂଆ ଭିଡିଓ ଗୁଟେ ନେଇକରି ଆସିଛେଁ, ଯେନ୍ଟା କି ଦେଖୁନ୍, ମୁଇଁ ଇଟା ପୁର୍ନା ଶାଢ଼ୀ ଗୁଟେ ବାହାର୍ କରିଛେଁ ଆଉ ଇ ଶାଢ଼ୀକେ ଆମେ କୁଲର୍ରେ ପିନ୍ଧାମା। ଯେନ୍ ମାନକର୍ ପାଖେ କୁଲର୍ ଅଛେ, ତ ଇ ଭିଡିଓଟା ସେମାନକର୍ ଲାଗି ବହୁତ ହି ବଢ଼ିଆ ଏ ଆଉ ବହୁତ ହି ଇଜି ତରିକାରେ ଇଟା ବତାବି। ତ ଆପଣମାନେ ଭିଡିଓଟା ଶେଷ ତକ୍ ଦେଖୁନ୍ ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ନୂଆ କରି ମୋ ଚ୍ୟାନେଲ୍କେ ଆସିଛନ୍ ହେଲେ ସବସ୍କ୍ରାଇବ୍ଟେ କରିଦେବେ। ତ ଚାଲୁନ୍, ଭିଡିଓଟାକେ ଷ୍ଟାର୍ଟ କର୍ମା। ଦେଖୁନ୍, ଆମେ କୁଲର୍କେ ଶାଢ଼ୀ ପିନ୍ଧାମା, ତ ଆମେ ଗୁଟେ ସାଇଡ୍ ନୁ ଆରମ୍ଭ କର୍ମା। ଦେଖୁନ୍, ଆଉ ଆମେ ଚାରି ସାଇଡ୍ ଆଡ଼େ ଏନ୍ତା ବୁଲେଇ କରି ଆମେ ଶାଢ଼ୀକେ ନେମା। ତ ଦେଖୁନ୍, ଏନ୍ତା ଗୁଟେ ସାଇଡ୍ରେ ଆରମ୍ଭ କରି ସାରଲା ପରେ ଆମେ ଚାରି ସାଇଡ୍ ଆଡ଼େ ଏନ୍ତା ବୁଲେଇ କରି ନେମା ଆଉ ଯେନେ ଆରମ୍ଭ କରିଥିଲା ସେ ଜାଗାରେ ଶେଷ କର୍ମା। ତ ଦେଖୁନ୍, ଆମେ ଏଟା 1 ଇଞ୍ଚି ଅଧିକା ନେମା ଆଉ କଇଁଚିରେ କଟ୍ କରିଦେମା। ଆଉ ତାର୍ ପରେ ଆମେ ଏଟାକେ ଫାଡ଼ି ନେମା। ଫାଡ଼ି ନେମା ହେଲେ ଆମର୍ କାମଟା ବି ଜଲ୍ଦି ହେଇପାରବା ଆଉ କଇଁଚିରେ କଟ୍ କଲେ ବହୁତ ଟିକେ ଲେଟ୍ ଲାଗ୍ସି। ତ ଆମେ ଏନ୍ତା ଫାଡ଼ି ଦେମା ବେଲେ ଆମର୍ କାମଟା ଇଜି ହେଇଯିବା ଆଉ ଜଲ୍ଦି ବି ହେଇଯିବା। ତ ଆମେ ଯେନ୍ଟା ଫାଡ଼ଲା ସେଟା ଦେଖୁନ୍, ଏଟାକେ ଆମେ ଆଉ ଥରେ କୁଲର୍ରେ ଏନ୍ତା ରଖିଦେମା। ତ ଆପଣମାନେ ଜଣେକେ ଧରେଇ ବି ପାରବେ। ତ ଏକଲା କରୁଛେଁ, ତ ମୁଇଁ ଇ ଜାଗାରେ ଏନ୍ତା ଚିପେଇ ଦେଲି। ତାର୍ ପରେ ତଲ୍ ସାଇଡ୍ ଆଡ଼େ ଯେତ୍କି ବି ଅଧିକା ହେଇଯାଉଥିଲା, ସେଟାକେ ଏନ୍ତା କଟ୍ କରି ଏଟାକେ ବି ଏନ୍ତା ଫାଡ଼ି କରି ଅଲଗ୍ କରିଦେବି। ଏଟା ଯେନ୍ ମାନେ ସିଲେଇ କରି ନି ଜାନ, ସେମାନକର୍ ଲାଗି ବହୁତ ହି ବଢ଼ିଆ ଏ। ତ ଦେଖୁନ୍, ଆମେ ଏଟା ବିନା ଇଞ୍ଚି ଟେପ୍ରେ ବନାମା। ତ ଯେନ୍ଟା ଦେଖୁନ୍, ମୁଇଁ ଏଟା ଫାଡ଼ି ଦେଲି, ସେଟା ବି ଆମେ କାମରେ ଲଗାମା। ତାର୍ ପରେ ଆଉ ଗୁଟେ କପଡ଼ାଟେ ନେଇଯିମା ଆଉ ଉପର୍ ସାଇଡ୍ରେ ଦେଖୁନ୍, ଏନ୍ତା ରଖିଦେମା ଆଉ ଭଲସେ ସାଇଜ୍ କରିଦେମା। ତାର୍ ପରେ ଆମେ 1-1 ଇଞ୍ଚି ଅଧିକା ହିସାବେ ଆମେ ଏଟାକେ ଚିହ୍ନା ଦେଇଦେମା। ତ ଦେଖୁନ୍, ଚାରି ସାଇଡ୍ ଆଡ଼େ ଏଟା ଏନ୍ତା ଚିହ୍ନା ଦେଇ ଦଉଛେଁ। ଆଉ ତାର୍ ପରେ ଆମେ ଚିହ୍ନା ଦେଇ ସାରଲା ପରେ ଏଟାକେ ଫାଡ଼ି ଦେମା। ତ ଦେଖୁନ୍, ଏଟା ଚିହ୍ନା ଦେଇ ସାରିଦେଲି। ତାର୍ ପରେ ଯେନ୍ ଜାଗାରେ ଚିହ୍ନା ଦିଆ ହେଇଛେ, ସେ ଜାଗାରେ ଟିକେ କଇଁଚିରେ କଟ୍ କରିଦେମା ଆଉ ଏଟାକେ ଦେଖୁନ୍, ଏନ୍ତା ଫାଡ଼ି ଦେମା। ତ ଏଟା ପୁରା ସିଧା ସିଧା ହିସାବେ ଫାଡ଼ି ହେଇଯାଇସି, ବହୁତ ହି ଇଜି ହିସାବେ ହେସି। ତ ଦେଖୁନ୍, ଆଉ ଗୁଟେ ସାଇଡ୍ରେ ବି ଟିକେ ଜଷ୍ଟ କଇଁଚିରେ କାଟି ନେମା ଆଉ ତାର୍ ପରେ ଏଟାକେ ବି ଫାଡ଼ି ନେମା। ତ ଆମେ ଚାରି ସାଇଡ୍ ଆଡ଼େ ସମାନ ହିସାବେ ଯେନ୍ ଯେନ୍ ଜାଗାରେ ଚିହ୍ନା ଦେଇଥିଲା, ସେହି ଜାଗାରେ ଆମେ ଏନ୍ତା କଇଁଚିରେ ଟିକେ କଟ୍ କରିଦେମା ଆଉ ଫାଡ଼ି ନେମା। ତ ଦେଖୁନ୍, ଏଟା ଫାଡ଼ି ସାରଲା ପରେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଉପରେ କେନ୍ତା ରଖିକରି। ତ ଦେଖୁନ୍, ଏଟା ଭଲ୍ କରି ସାଇଜ୍ କରିଦେମା। ଆଉ ଦେଖି ପାରୁଥିବେ ଫ୍ରେଣ୍ଡ ମାନେ, ଉପର ସାଇଡ୍ରେ ଏନ୍ତା ହିସାବେ ଚିହ୍ନା ଦେଇକରି ଏଟାକେ 1-1 ଇଞ୍ଚି ଅଧିକା ନେଇକରି କଟ୍ କଲି। ତ ଆମେ ଯେନ୍ଟା ତଲ୍ ସାଇଡ୍ରେ ଫାଡ଼ି କରି ରଖିଥିଲା ଆଗରୁ କପଡ଼ା, ସେହି କପଡ଼ାକେ ନେମା ଆଉ ଦେଖୁନ୍, ଆମେ ଏଟାକେ ଫ୍ରିଲ୍ ବନାମା। ତ ଫ୍ରିଲ୍ ବନାବାର୍ ଲାଗି ଦେଖୁନ୍, ଏଟା ଅଛେ 4 ଇଞ୍ଚି କପଡ଼ା। ତ ଏଟାକେ ଏନ୍ତା ହିସାବେ ଆମେ ଫ୍ରିଲ୍ ବନାତେଲ୍ ଯିମା ଆଉ ଏଟାକେ ସିଲେଇ କରିଦେମା। ତ ଆପଣମାନେ ଦେଖୁନ୍, ଏଟା କେନ୍ତା ହିସାବେ ସିଲେଇ କରବି। ତ ଆପଣମାନକର୍ ପାଖେ ଯଦି ସିଲେଇ ମସିନ୍ ନିନ ହେଲେ ଆପଣମାନେ ହାଥେ ବି ଏନ୍ତା ସିଲେଇ କରିପାରବେ। ତ ଦେଖୁନ୍, ଏଟା ମୁଇଁ ଏନ୍ତା ମୁଡ଼ୁଛେଁ, ତ ଏଟା 2-2 ଆଙ୍ଗୁଲ୍ ହିସାବେ ଏଟା ମୁଡ଼ିତେଲ୍ ଯିମା। ତ ଏଟା ଅନୁମାନିକ ଏନ୍ତା 2-2 ଆଙ୍ଗୁଲ୍ ହିସାବେ ମୁଡ଼ିତେଲ୍ ଯିମା। ତ ଆମେ ଏଟା ବିନା ଇଞ୍ଚି ଟେପ୍ରେ ବନଉଛୁଁ, ତ ଆମେ ଏନ୍ତା ହିସାବେ ଅନୁମାନ କରି କରି ଆମେ ସିଲାମା। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ଫ୍ରିଲ୍ ବନାତେଲ୍ ଯିମା, ମୁଡ଼ିତେଲ୍ ଯିମା, ସିଲାତେଲ୍ ଯିମା ଆଉ ମୁଡ଼ିତେଲ୍ ଯିମା, ସିଲାତେଲ୍ ଯିମା। ତ ଆପଣମାନେ ହାଥେ ଏକା ସିଲେଇ କରବେ ହେଲେ ବି ଏନ୍ତା ମୁଡ଼ିତେଲ୍ ଯିବେ ଆଉ ହାଥେ ଏକା ସିଲାତେଲ୍ ଯିବେ। ତ ତ ଆପଣମାନେ ଏଟା ନି ଭାବବେ କି ଆପଣଙ୍କର ପାଖେ ସିଲେଇ ମସିନ୍ ଥିଲେ ଇ ଜିନିଷଟା ବନି ପାରବା, ବିନା ସିଲେଇ ମସିନ୍ରେ ବି ବନି ପାରବା। ତ ଦେଖୁନ୍, ଏଟା ସିଲେଇ ସାରିଦେଲି। ତ ଦେଖୁନ୍, ଆମେ ଫେର୍ ଟ୍ରାଏ କର୍ମା, ଉପରେ ଏକା ଏନ୍ତା ଦେଇଦେମା ଉପରେ ଭଲସେ ଏନ୍ତା ସେଟିଂ କରି। ତ ଆମେ ସିଲେଇ ମସିନ୍ ନି ଶିଖିଥିଲେ ଭି ଆମେ ଏନ୍ତା ହିସାବେ ବନେଇ ପାର୍ମା। ତ ଦେଖୁନ୍, ଯେନ୍ଟା ଫ୍ରିଲ୍ ବନେଇଥିଲି ସେଟା ଉପର ସାଇଡ୍ ଆଡ଼େ ଦେଇଦେଲି। ତାରପରେ ଆମେ ଯେନ୍ଟା କୁଲର୍କେ ଚାରି ସାଇଡ୍ ଆଡ଼େ ଘୁଡ଼େଇ କରି ରଖିଥିଲା, ପିନ୍ଧେଇ କରି, ସେଟାକେ ଆମେ ଏନ୍ତା କରି ଦେଖୁନ୍, ଯେନ୍ ଜାଗାରେ ଆମେ ଫ୍ରିଲ୍ ବନେଇଛୁଁ ସେ ଜାଗାରେ, ତ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ଭିତର ସାଇଡ୍ ଫ୍ରିଲ୍ଟା ରହେବା ଆଉ ତାରପରେ ଆମେ ଚାରି ସାଇଡ୍ ଆଡ଼େ କପଡ଼ାକେ ଏନ୍ତା ସିଲାତେଲ୍ ଯିମା। ଦେଖୁନ୍, ଏନ୍ତା କରି ଏଟା ସିଲେଇ ଦେମା। ତ ଦେଖୁନ୍, ଏଟା ସିଲେଇ ସାରିଦେଲି। ତ ସିଲେଇ ସାରିଦେଲି, ତାରପରେ ଆମେ କୁଲର୍କେ ପିନ୍ଧାମା। ଚାଲୁନ୍, ଆମେ କୁଲର୍କେ ଏଟାକେ ପିନ୍ଧାମା। ତ ଦେଖୁନ୍, ଏଟା ଭଲ୍ କରି ଏନ୍ତା ଆମେ ଏଥିକା ପିନ୍ଧେଇ ଦେମା। ଇଟା ଗୁଟେ ଆମର୍ କୁଲର୍ର କଭର୍ଟେ ବନିକରି ରେଡ଼ି ହେଇଗଲା, ଫ୍ରି ଅଫ୍ କୋଷ୍ଟରେ ଆଉ ବିନା ଇଞ୍ଚି ଟେପ୍ରେ ଭି। ଆପଣମାନେ ଖରା ମାସେ କୁଲର୍ ବ୍ୟବହାର କରୁଥିବେ। ଆପଣମାନେ କାଣା କି ଆମେ ସମସ୍ତେ ଖରା ମାସେ କୁଲର୍ ବ୍ୟବହାର କରସୁଁ। ଆଉ ଖରା ମାସ୍ ସରିଗଲେ, ବର୍ଷା ମାସ୍ ହେଇଗଲେ ଆମେ କୁଲର୍ ବ୍ୟବହାର ନି କରୁଁ। ଆଉ ବର୍ଷା ମାସେ ଟିକେ ଟିକେ ଗରମ ଲାଗୁଥିଲେ ଆମେ ସିଲିଂ ଫ୍ୟାନ୍ରେ କାମ୍ ଚଲାସୁଁ। ତ ବାକି ଟାଇମ୍ରେ କୁଲର୍ଟା ହେନ୍ତା ପଡ଼ି ରହିଥିଲେ ସେଟା ଡଷ୍ଟ ଲାଗିକରି, କିଛି ମଇଲା ଲାଗିକରି ଖରାପ ହେଇଯାଏସି। ତ ଆମେ ଏନ୍ତା କଭର୍ଟେ ଲଗେଇଦେମା ହେଲେ ସେଟା ସେଫ୍ଟି ହିସାବେ ରହେବା ଆଉ ଆମର୍ କୁଲର୍ଟା ନୂଆ ଭଲିଆ ସବୁବେଲେ ଥିବା। ତ ଏନ୍ତା ହିସାବେ ଆମେ କଭର୍ଟେ ବନେଇକରି ରଖିଦେମା ହେଲେ କୁଲର୍କେ ବହୁତ ଭଲ୍ ହିସାବେ ରହେବା। ତ ଦେଖୁନ୍, ଇଟା ଚାରି ସାଇଡ୍ ଆଡ଼େ ଆପଣମାନଙ୍କୁ ଦେଖେଇ ଦଉଛେଁ, କେତେ ବଢ଼ିଆ ହିସାବେ ଇଟା କୁଲର୍ର କଭର୍ଟା ବନିକରି ରେଡ଼ି ହେଇଗଲା। ଆପଣମାନକର୍ ପାଖେ ଏନ୍ତା ପୁରନା ଶାଢ଼ୀ ଥିଲେ ଆପଣମାନେ ଏନ୍ତା କୁଲର୍ର କଭର୍ ବନାବେ ଆଉ କୁଲର୍କେ କଭର୍ ଲଗେଇକରି ରଖବେ। ତ ଏନ୍ତା ହିସାବେ ଆମେ ଗୃହିଣୀମାନେ ଟିକେ ଆମର୍ କାମ୍କେ ସାରିକରି ଆମେ ଟିକେ ଟିକେ ଆଇଡ଼ିଆ ଲଗାମା ହେଲେ ଆମର୍ ଘରର୍ ଜିନିଷ୍କେ ଭଲ୍ ଆମେ ସେଫ୍ଟି ହିସାବେ ରଖିପାରମା। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଭି ଆସିଥିବା।